ଡ୍ୟୁଟି ନିକେ ରେ କନିଆ, କେଡ଼େ କେଡ଼େ କଥା ଲାଗୁଛେ, ବୁଝଲୁ? ଏ କନିଆ, ତୋଲେ ସବୁ ଘିନି କିନି କନିଆ ଆଇନଦେଲେ ତ ହେଲା ରେ। ବେର୍ ବେର୍ ଯେ ଦିନେ ବୁତା ନି କଲି ମାଝି ମତେ ଶଳା ବାନ୍ଧନ ଖୁଟା ସେ ପିଟି ଦେବା ବେଲେ। ବୁଝଲୁ କି ନି? ଆଉ କକା, କେନ୍ତା? ପୁତୁରା, ଓକେ। ତୋ ନା ପରେ ଛିଙ୍ଗଲୁ, ହଁ। ତୁଇ ଯାହି ବି ଛିଙ୍ଗଲି ପାରୁ। ସବୁ ଆଡ଼େ ମୁଇଁ ଛିଙ୍ଗଲି ପାରା, ବୁଝୁଛୁ କି ନି? ଆଉ ସକାଳ ଧରୁ ମିଠୁ ଛାପ ଉଡ଼େଇ ଦେଇଛୁ କାଁ? ସବୁ ଉଡ଼ାବି ତୁଇ, ବୁଝଲୁ, ତୁଇ ଚିନ୍ତା ନି କର। ତୋର କାକି କେ ସମ୍ଭଲା, ଆଉ ବାକି ପୁତୁରା ମୋର ଯାହା କାରବାର ଅଛେ ସବୁ ଓକେ। ଖାଲି ବୁଢ଼ା ଅଛି, ଆଜି ଜାନେ। ଗଲେ ଆଉ ଫକୀର, ଫକୀର ଦାଦାଗିରି ଦେଖଉଥିଲା ମୋର୍ ନାନା ବୋ, ଦାଦାଗିରି। ଫକୀରଟା ଭଲ୍ ଲୋକ୍ ବୋ, ତାର୍ କନିଆଟା କିନି ବଡ଼ା ଔକାତ ଦେଖାସି, ବୁଝିଲୁ କି ନି? ଔକାତ ଦେଖଉଥିଲା। ଶଳା ଇ ଛିଙ୍ଗଲୁ ଡୁଡୁମର ସାମନା ଥି ଔକାତ ଦେଖଉଥିଲା ତାର୍ କନିଆ, ହେଁ? ମୁଇଁ ଏ କାଟାଗିରିର ମତୁଆ ନା ବୋ, ବୁଝିଲୁ? ମୁଇଁ 90 ମାରି କରି ବି ବିଧାନସଭା ଥି ବି ବସି ପାରେ, ଆର୍ ନାଇଲେ ଗଡୁ ଖୁରିକିନା ବେକି କରି ବି ମଦ ପିଇ ପାରେ, ବୁଝିଲୁ? ଫୁଲ ଗ୍ୟାରେଣ୍ଟି ମାର 90। ଏ, ପୁତୁରା। କକା। ଓକେ। ଫେର୍ ଦାଦାଗିରି ଦେଖାବା ମୋର୍ ସାମନା ଥି। ହଁ, ବଣ୍ଟି ଦା। ହଁ। କେନ୍ତା ପାଇପ୍ ମାଲିକ ତମକେ ଇଟା ଠିକା ଦେଇଦେଲା? ନି, ବୋ ସେ କ୍ଲବ୍ ଘରନେ ଦେଖ, ରାତି କିଏ ମଦ ପିଇକିରି ପୁରା ବୋତଲ ମାନେ ଭାଙ୍ଗି ଦେଇଛନ୍ ଯେ। ରାଇଟ୍। ତମେ ଏନିକେ ପଲେଇ ଆଇଲ। ହଁ, ନା ବେ। ସେ ପୂଜାକେ ଜାନବ କାଏଁ? ହଁ। ହଁ, ହଁ। ହେ କେନ ପଢୁଛେ? କୁଚିଣ୍ଡା କଲେଜ ନେ ପଢୁଛେ ବୋ। ହଁ, କୁଚିଣ୍ଡା କଲେଜ। କୁଚିଣ୍ଡା। ହଁ, କୁଚିଣ୍ଡା, କୁଚିଣ୍ଡା। କାଁ ହେଲା? ଏତ୍କି ମଲମଲିଟା କାଏଁ ବୋ? 2 ମାସ ପଡଲି ତାର ପଛେ, 2 ମାସ, ବିଲିଭ କର। ହଁ। କେନ୍ତି ଭାଗି ଦେଇଛେ। ହେ ବୋ। ହଁ। ଏ ଦିନେଶ। ହଁ ଦା। ସେ ପୂଜା ବୋ ଭାଗିଦେଲା ପରେ ଇହାଦେ। ଭାଗିଦେଲା କଲେ ହଷ୍ଟେଲ ନେ ପଢୁଛେ ବୋ, କେନ୍ ହଷ୍ଟେଲ ନେ ପଢେ? ଭାଗିଦେଲା କଲେ ଉଦଲିଆ ଗଲା କହୁଛେ। ଏ ବୁଆ, ଦେଖ ତ, ଏ ବଣ୍ଟି ଦା, ମତେ ଡର ଲାଗି ଯାଇଥିଲା ନ, ଭାଗିଦେଲା। ଉଦଲିଆ ଭାଗିଦେଲା କହୁଛେ। ଏ ତ କାଣା ବୁଝଛ ବୋ ବୁଆ? ଏ, କାଇଁ ଚିନ୍ତା କରୁଛୁ ବୋ? ନୂଆଖାଇ ଦିଆ ହେବା। ନୂଆଖାଇ ଦିଆ ହେବା। ଆଉ? ଆସିକେ ଦେ। ତାର୍ ଚକ୍କର ଥି ବିଲିଭ କର, ତାର୍ ନାନୀ ପଟି ଯାଇଥିଲା ତ। ହଁ, ବୋ। ଲୁଣ୍ଠପୁର ଚଲିଛେ କି ନି? ହଁ। ଏଥର ଆସିବ, ତାକେ ଛାଡ଼େନି। ତାକେ ଟାଇମ ଦେଇ ଲାଗବା। ଏ, ହଁ, ହଁ, ହଁ। ଆଉ ଗୁଟେ କଥା ଜାନିଛ କି ନି? କାଣା? ସେ କନ୍ଦର୍ପର ଶାଲୀ। କନ୍ଦର୍ପର ଦାର ଶାଲୀ? ଉଦଲିଆ ପଲେଇ ଗଲା। ବାह, କେବଳ କଥା ଏଇଟା। 15 ଦିନ ତଲର କଥା ହେ। ହଁ। ତାର୍ ପଛେ ବି 6 ମାସ ପଡ଼ି। ତୁଇ ତ ବୋ କାହାକେ ନି ଛାଡ଼ିବୁ। କାଁ କରବୁ ଗା, ଟିକେ ଆବରୁ ଲୋକ ନା। ମନୁଷ ତ ହେନ୍ତା ଆଟେ ଦାଦା, ମନୁଷ ତ ହେନ୍ତା ଆଟେ କି ନି? ଦେଖୁନ୍ ତ, ହଁ। ଯେ ଯେ କାର୍ ସଙ୍ଗେ ଯାଇଛେ ଜାନିଛୁ? କାହିଁ? Tractor driver. Tractor driver. ଆଉ କେନେ ମିଲେ? ବେଲଟା ମାରଲା। ଛାଡ଼, କାଁ କରବା? କିନ୍ତୁ ଟାଇମ ଟିକେ ଟିକେ ଦେଇ ଲାଗବା, ବୁଝିଲୁ? ଆଚ୍ଛା, ବାବୁ, ଏଟା କେନ୍ ଟୁକୁରିଟା ଆଉଛି ବୋ? ଲାଲ ମନ୍ଦାର, ହଁ, ଜାନେମନ, କେନ୍ ଆଡ଼େ? କିରାସିନ ତେଲ୍ ଘିନିକେ ଯାଉଛେଁ। ହେ, କିରାସିନ କେ କାଁ କରବୁ ଯେ? କେଞ୍ଚରା ପୁଡ଼ାବାର ଅଛେ। କେଞ୍ଚରା ପୁଡ଼ାବାର ଅଛେ କହନା କି? ହଁ, ଠିକ୍ କହେଲା। କିଛି ନାଇଁ, ଟେନସନ୍ ନାଇଁ। ପାଏନ୍ ବର୍ଷା ଦିନେ କାଣା କରୁଛ? ଇଟା, ଇ ଯେନ୍ ପାଏନ୍ ବର୍ଷୁଛେ ଯେ ତ। କହିଦେ। ଇଟା ପାଏନ୍ କେ ଆମେ ତାପୁଛୁ। ପାଏନ୍ ତାପୁଛୁ। ଏଇ, ପାଏନ୍ ତାପ ରେ, ପାଏନ୍ ତାପ। ପାଏନ୍ ତାପ। ଆଚ୍ଛା, ପିଲେମାନେ, ପାରାର ଘରାଟା ଟିକେ ଜନା ନି ପଡଲା। କେନ୍ ଘରା ରେ? ଇଟା କହଁରୁର ନନାର ଝି ଏ। ସତେ କେଁ? ଆଉ? ବର୍ଷା ତପ, ବର୍ଷା ତପ, ବର୍ଷା ତପ, ବର୍ଷା ତପ। ଏ ଶୁନ ତ। ହଁ। ବହୁ କହେବ। ବାବା! ଇଏ, ବହୁ କହେବ କହିବି। ବହୁ କହେବ ବୋଲେ ଆମେ କାଁ କରମୁ? ନାଇଁ, ମୁଇଁ ହେଲେ ବହୁ କହେବି, ହେଲା? ତମର ଘରେ ମା ବହେନ୍ ନି କେଁ? ଅଛନ୍। ଅଛନ୍। ଯେ ସକାଲୁ ପହ୍ଲା ମାରି ପଲା। ବର୍ଷା ତପ, ବର୍ଷା ତପ। ତମର ଲେଖେ ଅଲାଜୁକ୍ ଆର୍ ନିଲଜ୍ ନି ଦେଖି। ରାଖୀ ପୁନେଇ ରାଖୀ ଧରିକରି ଆସୁଛେଁ, ଦେଖବ। ତ ପ୍ରେମ। ରାକ୍ଷୀ ବାନ୍ଧବା ଲାଗି ସାରା ଫେରାର ମାରିଦେଲେ। ରାକ୍ଷୀ ପୁନି ଦିନ ମୋର ହାତ କାଟିକିରି ଫ୍ରିଜର ନେ ଭରି ଦେବି। ସିଲେ କାନ ବାନ୍ଧବା। ଦେ ତାଲି। କିନ୍ତୁ ଗୁଟେ କଥା ବୁଧା, ହେ ଟୁକେଲ ଛୁଆଟା ଗୁଟେ ପ୍ରକାର ଭଲ କଥା। ଠିକ୍ କହୁଛୁ। ଆମର ବି ତ ବହିନ ଛୁଆ ଅଛି ନା। ଆମେ ବି ସାଙ୍ଗସାଥି ଥିଲୁ ନା, କହିଦେଲା ମତେ ଟିକେ ଖରାପ ଲାଗଲା। ଆରେ ଶୁଣ, ତାକେ ଯେନେ ବି ଭେଟମା, ସରି କହିଦେମା। ସରି କହିଦେମା। ଚଲ। ଆଉ ରାକ୍ଷୀ ବନ୍ଧେଇ। ରାକ୍ଷୀ ବନ୍ଧେଇ। ଓକେ। ଓକେ। ଠିକ୍ ଅଛି, ଚଲ। ଚଲ, ଯୋ। ଫକୀରର କନ୍ୟା ଥିଲା, ମତେ ଇ ଚିଙ୍ଗଲୁ ଡୁଡୁମକେ ଔକାତ ଦେଖାବା, ଔକାତ, ହେଁ? ଶଲା କିଛି ନି କରେ କହିଲି, ବୁଝିଲୁ, ଲେଡିଜ କେସ୍କେ ମତେ ଫସେଇ ଦେଇତା ନା, ହେଥିଲାଗି କିଛି ନି କରେ କହିଲି। ଏ, ପୁତୁରା। କକା, ଓକେ। ଯା, ଘର ଯା ତୁଇ। ବୁଝିଲୁ? ଫକୀରର କନ୍ୟା କିଏ ବେ? ଫକୀରର କନ୍ୟା ମତେ ଔକାତ ଦେଖାଦେଲା। ଫକୀରର କନ୍ୟା। ଆରେ, ଓଲେ, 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 ତାରା ରା ରା ରା। ତାରା ରା ରା ରା, ମାନେ, ମୁଇଁ ତାରା ଚିହ୍ନା ପିଛେ ନା, ମାନେ, ତାରା ରା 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 କହେବି, ବୁଝଲୁ କି ନାଇଁ? ଏ ପିଲା, ଚଲ୍ ଛୁଟି, ମାର୍ ପୁଠି, ନାଇଲେ ନାକସାପ ଚାପା ଉଠି ଉଠି, ବୁଝଲୁ? ତୁଇ ଏ ପିଲା, ଏ, କଥା ନି ଶୁନବାର୍। ନା, ଜିନ୍ସ ପ୍ୟାଣ୍ଟ ପିନ୍ଧିଛ ଯେ କାଣା, ବଡ଼ ଲୋକ କଣ ଭାବୁଛ କାଏଁ ବେ? କିଏ ହବ? ଏ, କାଁ କରୁଛ ତୁମେ? କାଁ କରୁଛ ତୁମେ? ଫଟୋ ଦେଖୁଛୁ, କାଁ କରମୁ? ଫଟୋ ଦେଖବ କାଏଁ ବେ ତୁମେ? ଫକୀରର କନ୍ୟା ଆସିଲା, ମୋର୍, ମାନେ, ଇଜ୍ଜତ ହଲକା କରି ଦେଇଥିଲା ନ। ଆମେ ବୋଲେ ଫକୀରର କନ୍ୟା କାରେ କରଲା ଯେ ଇନେ ବସିଛୁ ଆମେ, ଆମେ କାରେ ଜାନୁ? ଫକୀରର କନ୍ୟା କିଏ ବେ ମତେ ଔକାତ ଦେଖଉଥିଲା, ବୁଝିଲୁ? ଫୁଲ ଗ୍ୟାରେଣ୍ଟି ମାର୍ 90, ବୁଝିଲୁ? ଏ, ମୋବାଇଲ ତେ କାଣା କରୁଛ? ମୋବାଇଲ କାଣା କରୁଛ ବେ? ମନେ ଫଟୋ ଦେଖୁଛୁ କହିଲି ପରେ ବାବୁ। ମୋବାଇଲ ତେ ଟୁକେଲର ଫଟୋ, ଆଇ ବର୍ଷା ଦିନର ଲାଇନ କେ କେବେ ବିଶ୍ୱାସ ନି କରବ, ବୁଝିଲୁ? କେତେବେଲେ ବି ଧୋକା ଦେଇ ପାରେ। ଫକୀରର କନ୍ୟା ମତେ ଔକାତ ଦେଖଉଛେ, ବୁଝିଲୁ? ଏ କ୍ୱାଲିଟି ମାର୍ 90 ଫୁଲ ଗ୍ୟାରେଣ୍ଟି ହେ। ଆଇ ପୁଠି, ଯା ଛୁଟି। ଆଉ ଏ ପିଲା, ତମେ ବି ଭାଗ ନେଲେ ନାକସାପ ଚାପବା ତମକେ ଉଠି ଉଠି। ବୁଝି, ଫକୀରର କନ୍ୟା କିଏ ବେ? ଆରେ ପୁତୁରା। କକା, ଓକେ। ବୁଝୁଛୁ? ଯା, ଯା, ଘର ଯା। ଏ, ଯା, ଯା। ତୁଇ କହଲା ବେଲା କିଏ ହବେ? ପୁରା ରକତ ମୁହାଁ ହେଇକରି ଆଇଥାଏ କେନ୍ ଆଡୁ। ସେଟା ତ କେତେ ଆଡେ କିରଲା ଯେ ସେ ଯେନ୍ ଅପେରା ପାର୍ଟି ବୁଲି ବୁଲି ହାଉ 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 କରସନ୍ କିନି, ହେ ଗ୍ରାଉଣ୍ଡ ବି ଜିତିକରି କିରଲା। ମୁଇଁ ଡରି ଯାଇଥିଲି ବୋ। କାଇଁ ନି ଡରବୁ, ଇ ଲୋକର୍ ଉପରେ ବି ମାଡ଼ି ବସଲେ କାଁ ଦେଖୁଛୁ ମତୁଆ ହେଲେ। ଏ ବଣ୍ଟି ଦା, ମୁଇଁ ଟିକେ ଗାଧି ଗୁଧା କରି ଆସି। ନା। ଏଖନ ଗାଧି ଯିବୁ? ଆରେ ବୋ, ଜେନା ଭାଇ, ଇଏ ଘର ତକ୍ ପହଞ୍ଚି ପାରବା ତ? ପାରି ଦବା ବୋ। ପାରବା? ପାରି ଦବା। କିଏ ଜାନେ? କମ୍ ରାତି ଅଛେ। ହଁ, ଠିକ୍ ଅଛେ, ମୁଇଁ ଆଉଛେଁ ନା, ହେଁ? ଫେର୍ ଭେଟ୍ ପଡ଼ମା। କାଦୋ କରିଦେଲା ବେଲେ କିଏ ବେ? ମୋର୍ ଘର୍ ସାମନା ଥି, ବୁଝଲୁ କି ନି? ସେ ରାସ୍ତା, ସରକାର ରାସ୍ତା ବନଉଛେ, ମୋର୍ ଘର୍ ତକ୍ ସେଟା କଂକ୍ରିଟ ରାସ୍ତା ନିନ। ବୁଝଲୁ? କିଛି ନି ନା, ମୋର୍ ନେ ବି ପଇସା ହେଲେ ମୁଇଁ ବନାବି ର 10 ଟଙ୍କା ବାହାର କରୁଛେ। ବୁଝଲୁ? ପଇସା ନି ନା କେବେ, ମୋର୍ ନେ ବି 10 ଟଙ୍କା ଅଛି। ଏ, 10 ଟଙ୍କା କାହିଁ ଗଲା? 10 ଟଙ୍କା କାହିଁ ଗଲା ବେ? କହିଲି ପରେ ମୋର୍ ତ ତୁମେ ମାନେ ଚଲ୍ ଛୁଟି ମାର୍ ପୁଠି ନେଲେ ନାକସାପ ଚାପବା ଉଠି ଉଠି। ବୁଝିଲ? ଆରେ, 10 ଟଙ୍କା, 10 ଟଙ୍କା କାହିଁ ଗଲା? ଆସଲା ପେଗେ ମତ ମୋର୍ ପାନି ପଡ଼ିଦେଲା। ଫେର୍ ଘୁଚି ଲାଗବା ମତେ, ବା। ପଇସା ନି ନା। ଟଙ୍କା ହଜେଇ ଦେଇଛି। ଏ, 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 ବହୁ, ପଲେଇ ଆସ, ଜଲଦି, ଜଲଦି ବାହାର। ଯାଉଛେଁ, ଯାଉଛେଁ, ଯାଉଛେଁ। ଟାଇମ୍ ନି ନ। ହଇ ଗୋ, ଯାଉଛେଁ। ଜଲଦି ଆସ, ଜଲଦି, ଜଲଦି। ଯାଉଛେଁ, ଯାଉଛେଁ, ଯାଉଛେଁ। 10 ଟଙ୍କିଟା ହଜିଗଲା ଯେ କାଁ ବଡ଼ ହେଇଗଲା? 10 ଟଙ୍କି, ସୁଖାର 10 ଟଙ୍କିଟା ଧରିଥିଲି। ଏକ ପ୍ୟାକ୍ ହେଇଥିତା ହେଲେ ବି ଚଲବା, କିଛି ନାଇଁ। ଆରେ ଜୀବନ ଥିଲେ ମୁଇଁ 10 ଲାଖ ଟଙ୍କା ବି କମାବି, ବୁଝଲୁ କି ନାଇଁ? ଆଉ ପଳେଇ ଆଲୁ କକା। ପୁତୁରା, ଓକେ, ବୁଝଲୁ? ଠିକ୍ ଯା, ଘର ଯା। କାଁ କରୁଥିଲୁ ବେ, ଏ ପିଲେ? ତୋର କାକେ ଘରେ ଅଛେ? ଏ, କେନି ଗଲୁ ଏଇ ଟ୍ରାକ୍ଟର ସେ ବୁତା କରି ନି ଗଲି ଯେ, ଶଳା ମତେ ବେଇଜ୍ଜତ କରି ଦେଇଛୁ ବେ। ବୁଝଲୁ? ହେଁ? ଆରେ ମୁଇଁ ଏ କ୍ୟାଟାଗୋରୀର ମତୁଆଲ, ମୁଇଁ ବିଧାନସଭାରେ ବି 90 ମାରିକିରି ରହିପାରେ। କହଲା ବାଲା କିଏ ଅଛ ବେ? ଏ କ୍ୱାଲିଟି ମାର 90, ବୁଝଲୁ? ପୁତୁରା, ଓକେ। ବୁଝେ କନିଆ, ତୁଇ କାଏ ତୁ ନାଇଁ ତୁ ଗେଣ୍ଡା ଉଢ଼େଇ ଆନିଯିବି, ବୁଝଲୁ? ରାତି ଗେଣ୍ଡା ଭଜା ଖାଇବି। ବୁଝଲୁ କି ନି? ସେ ରେ, ହେଁ? କହଲା ବାଲା କେହି ନା, ବୁଝୁଛ କି ନି ମତେ? ମାର ଗ୍ୟାରେଣ୍ଟି ଫୁଲ୍ 90 କହୁଛେ ପରେ। ତମେ ଗୁଟେ ହିସାବର କାରବାର କରବ ନା? ହେଁ? ହେଁ? ରାଧା କୃଷ୍ଣର ଯୁଗଲ ମୂରତି ଦେଖିଲା ଏ ନେତ୍ର। କାଣା ଚାଲିଛେ ଏଇଟା? ହେଁ? କିଛି ନାଇଁ କି। ନେ, କାଣା ଚାଲିଛେ? ନା ରେ, ଅମନ କେଲିଆନ, ମୁଇଁ ନି ଥିଲା ବେଲେ ତୁଇ ଇଟାକେ ଡାକି ଆନିକରି ତୁଇ ନା ରାସଲୀଲା ଚଲେଇଛୁ? ହେଁ? ଏ, ନି, ନି। କାଣା ଚଲେଇଛୁ ତୁଇ ଇଟା? ହେନ୍ତା କିଛି ନି ହୁଏ। ମୋବାଇଲ କାଟୁଥିଲ ବେ ହେତ୍କି ବେଲେ, ଇଟା ତମର ଧନ୍ଦା ଏ। ହେଁ? ଏ, କାଣା ସବକେ ଡାକବି ଏଖେନ୍ ତତେ। ଯେନ୍ଟା ହେବା ମୀମାଂସା ହେବା, ବୁଝଲୁ କି ନି? ନି, ଡକା ଡୁକି ନି କର। ଡକା ଡୁକି କାଣା ନି ବେ? ମୁଇଁ କେନ୍ ଆଡ଼େ ଭାଗ। ଭାଗବାର କାଣା ଅଛି? ତୁଇ ନା ବଇସ୍ତା, ହେନ୍ତା ବଇସ୍ତା, ଏ, ଅମନ କେଲିଆନ ତୁଇ ଯିବୁନି। ବୁଝଲୁ, ମୁଇଁ ଯାଉଛେଁ, ସବକେ ଡାକ, ସରପଞ୍ଚକେ ଡାକି ଆନବି। ନି ଲାଗେ ବୋ ହେତେ ଲୋକକେ ର। କେନ୍ତା ହେବା କହ? ର। କେନ୍ ଡାକବି ସବକେ? ଗାଁ ସାରା ଲୋକକେ ଡାକବି ମୁଇଁ, ହେନ୍ତା ବଇସ୍ତା ତୁଇ। ଶୁନ ବୋ। ଏ ପୁତୁରା, କାଁ ହେଲା? ଏ, କକା, ଓକେ, ଦେଖ ତୋର କାକିର ଚଲନ ଦେ। କାକିର ଚଲନ ଦେଖ ଆଇତା। ହେନ୍ତା ନୁହେଁ ଗୋ। କାଣା ହେନ୍ତା ନୁହେଁ ବେ? ଖାଲି ଅମନ କେଲିଆନ ହେଇଛୁ ତୁଇ, ହେଁ? ଶୁନ ବୋ। କାଣା ଶୁନବୁ? ଆରେ ସାଙ୍ଗ ଦ୍ରୋହୀ, ତୁଇ କାକି ସାଙ୍ଗେ ଏନ୍ତା ଦନା କରୁଛୁ, ଆର୍ ତୁଇ ମତେ ବି ନି କହି, ତୁଇ ମତେ ବି ନି କହିବୁ। ମତେ ବି ନି କହି। ଆରେ ମତେ ବି ନି କହେବା। ହଏ ବୋ, ଶୁନ ବୋ। କାଣା ଶୁନମୁ ବେ? ଏ କହା। ହଁ। ଇ ଆକ୍ଚୁଆଲ ରେ ବୋ। ଦିନେ ତୁଇ ଘରୁ ବାହାରୁଥିଲୁ। ହଁ। ଆଇ ତୋର ଘର ଢୁକିଛେ। ପୁରା ମୁଇଁ ମୋର ଆଖି ଦେଖିଛେ ବୋ। ଠିକ୍ ଦେଖିଛୁ, ପୁତୁରା। କକା। ଓକେ। ଓକେ, ନୁଆ ବସ। ଚୁପ୍ ରହ, ସାଙ୍ଗ ଦ୍ରୋହୀ। ଏ, ଚୁପ୍ କର। ଶୁନ ତ, ଏ କକା, ଗୁଟେ କାମ କରୁ। ଇଟାକେ ନଉ, ହଁ। ଗାଁର ବିଜଲି ଖମାନେ ବାଇଲ ଦଉ। ବନି, ବନି। ଚଲ। ଏ, ଗାଁ ସାରାକେ ଡାକି ଦି ଫିର୍ ମା। ଏ, ମାରି ଦବ। ଏ ତାର କଥା ଛାଡ଼, ମୁଇଁ ପହଲା ଅମନ କେଲିଆନକେ ପୁରା କାଟି ଦେବି। ପୁରା। ବହୁକେ ଯା କରଲା। ଆରେ, ରହ, ରହ। ଅମନ କେଲିଆନକେ ମାରବି। ରହ, କାଁ କହୁଛୁ ରହ। ଆମର କଥା ଶୁନ। କାଣା ଶୁନମୁ ବେ? ଆକ୍ଚୁଆଲି କାଁ ହେଇଛେ ଜାଣିଛୁ ବଣ୍ଟି ଦା? ସେଦିନ ଯେନ୍ ତୁଇ କହୁଛୁ କଥାଟା, ଯେନ୍ ଦେଖଲୁ ଢୁକଲିଟା, ହେ ଦିନ କହି ଦଉଛେ, ହେ ଦିନ ଆକ୍ଚୁଆଲି ମହାଗୁରୁତର କଥା ବାଗେ ଲାଗୁଛେ, ଭାବୁଛ କାଁଟା ଗୁଟେ ଯେ? ତୁମର ଦଦାର କଥା ଜାନିଛ କି ନି? ଡେଲି ଡେଲି ପିଇ କରି ଆସୁଛେ, ଜାନିଛ, ଡେଲି ଝଗଡ଼ା କରୁଛେ ଘରେ। ଶୁଖି ଗଲନ ମାର ମୁରା ଖାଇକିରି। ଦେଖୁଛ କି ନି ଗୋ, କେନ୍ତା ପିଟିଛେ ଦେଖ। ଏ ଭଗବାନ, ଇ ଚୁଡ଼ି ଚୁଡ଼ା ସବ୍ ଭଙ୍ଗେଇ ଦେଇଛେ। ସେ ଲୋକ୍ ମାନକେ କିର୍ଲଉଛେ, ବାହାରେ ଯାଇ କରି ସେ ଲୋକ୍ ମାନେ ଆସି କରି ଘରେ ଗଦା ହେଇଯାଉଛନ୍। ହେଥି ଲାଗି ତମର ଦୁଆରଟା ଏତେ କାଦୋ ଅଛେ ବହୁ। ଲୋକରା ଖୁନଖୁନା କରିଦଉଛନ୍ କି ନି? ଶୁନ ତ, ଏ ମତୁଆଲକେ କହ ଦୁଇ ଭାର ପଲାହ ଆନବା, ଯୋଗେଇ ଦବ, ଧାନ ହେଇଯିବା। ହେନ୍ତା ହେଲେ କରଲେ ହେବା। କାଁ କର୍ମା, ହେନ୍ତା ତ ବିହାଟେ ହେଇଛ। ଯେ ବହୁ, କେ ହାତକେ ଦେଖୁନ୍ ତ ଦେଖୁନ୍। ଇଏ। ଦେଖୁଛୁ ତ, ଇଟା ରୂପା ପିନ୍ଧିଛେ, ସୁନା ପିନ୍ଧିଥିଲି ଯେ ସବୁକେ ବିକି ବିକି କରି ଦାରୁ ପିଇଦେଲା। ଇତାର ବିଶ୍ୱାସ ନିନ, ଆଙ୍ଗ୍ଠି କାଟିକରି ନେଇଯିବା। ସତ୍ କଥା କହେଲ। ଗୁଟେ କାମ କରୁନ୍, ମନେ ଗୁଟେ ପ୍ଲାନ୍ଟେ ଅଛେ। ହେ, ତୁମେ ଯେତେ କଥା ମାନେ ନି ଲାଗବ ତ। ଇଟା ତ ହେ ତ ମତୁଆଲ ହେଲା, ହେଲା, ତମେ ବି ମତୁଆଲ ହେନ ବାଗିର କଥା ଲାଗୁଛ କାଏଁ? କାଁ କହିଲି ମୁଇଁ? ପହଲା କଥାକେ ଶୁନ। ହଁ, କହ। ରାସ୍ତାଟା ନି କହ ପାସ। ଗୁଟେ କାମ କର୍ମା। ଇଏ ଦିନେ ପିଇକିରି ଯେତେବେଳେ ଢୁକୁଥିବା କିନି, ମୁଇଁ ଆସବି ହେତେଖନେ ଘରକେ। ତାକେ ଡାଉଟ୍ କରାମା, ଆମର ଚଲିଛେ କହିକିରି। ଆର୍ ପଛେ ଫେର୍ ତାକେ ସବୁ କଥା କହିଦେମା। ତାକେ ଫେର୍ ଏହସାସ ଦିଲାମା ଯେ ମୁଇଁ ମୋର୍ ମାନେ କନିଆକେ ମୁଇଁ ଟାଇମ୍ ନି ଦେବାର୍, ଟାଇମ୍ ଦେବାର୍ କଥା, ଘରେ ରହବାର୍ କଥା, ପିଇ ପିଇ ନି ବୁଲବାର୍ କଥା, ହେଲେ ଯାଇକିରି ହେ ବୁଝି ପାରବା। ତୁମର ଇରାଦା ଖରାପ ନି ନା ତ? ଏ ବହୁ, ଅରନ୍ ବି ନି ମିଲେ, ମୋର୍ ଇରାଦା ପୁରା ଠିକ୍ ଅଛେ। ହେଲା, ତମେ ମୋର୍ ମା ସମାନ, ତମକେ ଭଲ୍ ବୁଦ୍ଧିଟେ ଦଉଛେଁ। ତାକେ ପ୍ଲିଜ୍ ସୁଧରେ ଦିଅ। ଚିନ୍ତା ନି କର, ଦୁହି ଜଣ ମିଶି ଯିମା, ହେଟାକେ ପୁରା ଛାଟ୍ କରିଦେମା। ହେଲା? ଠିକ୍ ଅଛେ, ମୁଇଁ ଯାଉଛେଁ, ଫେର୍ ଆଇବି। ଓକେ? ଓକେ। ଭଲସେ ଥିବ ବୋ, ହେଁ? ଠିକ୍, ଟାଟା। କନ୍ଦା କକା ନି କରବ, ହେଁ? ହଏ ଗୋ। ପ୍ଲାନ୍ ଥି ପୁରା ପକାମା। ହଁ, ହଁ, ବିଲକୁଲ, ବିଲକୁଲ। ହେ ମତୁଆଲ, କାଣା ଗୁଟେ କହିଦେଲେ କକା ଓକେ କହେସି। ଇଦି ଯେ ତାର୍ ଓକେ ନି ନ। ଯାଉଛେଁ ବୋ। Party change. ଇମାନେ ରାଇଟ୍ ଆନବୁ। ପାର୍ଟି ଚେଞ୍ଜ କରିଦେସୁ କାଁ ତୁଇ? ନାଇଁ, ନାଇଁ। ପାର୍ଟି ସବୁ ଭୁଲ ତୋର ବୋ। ମୋର୍ କାଁ ଭୁଲ ଅଛେ? ତୋର ଭୁଲ ଅଛେ ବେ। ଏକଲା ଥିଲି, ଡରଉଥିଲୁ ନା। ମୋର୍ କାଁ ଭୁଲ ଅଛେ? ସବୁବେଲେ ମାଲ ପିଇ ଦଉଛୁ, ଆର୍ ଆସିକିରି କାକିକେ ପିଟୁଛୁ। ଆବେ, ମୋର୍ ନିଜର ପଇସା ଥି ମୁଇଁ ମଦ ପିଉଛେଁ। ଶୁନ୍, ପଇସା ତୋର ହେଲେ ବି, ହଁ, ଅଲଗା ଜଣକର ଝି ବେଟିଟେ ଆନିକିରି ଘରେ ରଖିଛୁ। ଆକ୍ଚୁଆଲି ମୁଇଁ ଅବନ କଲ୍ୟାଣକେ ଖରାପ ଭାବୁଥିଲି, ବୁଝଲୁ କି ନି? କିନ୍ତୁ ଖରାପ ନାଇଁ ବୋ, ତ ଆପନେ ଖରାପ ନାଇଁ। ବୁଝଲୁ? ଖରାପ ମୁଇଁ, ମୁଇଁ ଖରାପ ହେ। ତୁଇ ବୁଝି ପାରଲୁ? ବୁଝି ପାରଲି ମୁଇଁ, ବୁଝଲୁ କି ନି? ଖରାପ ମୁଇଁ। ମୁଇଁ ବି ତତେ ଭୁଲ ଭାବଲି ବୋ। ଚଲବା, ଚଲବା, ତୁଇ ସାଙ୍ଗ ୟାର। ଆକ୍ଚୁଆଲି ଭଲ୍ କାମ କଲୁ ବୋ। ହଁ, ଭଲ୍ କାମ। ମୋର୍ କକାକେ ତୁଇ ଏନ୍ତା ସୁଧରାବାର ଲାଗି ବଢ଼ିଆ କାମ କରିଛୁ। ଠିକ୍, ଠିକ୍। ମୁଇଁ ବି ଘରକେ ଶୁନ୍, ବୋ ଘରକେ ସୁନ୍ଦର ମଜାର ରଖ। ରଖବି। ଘରର କଥା ବାହାରକେ ନି ନେ। ରଖବି। ପୁତୁରା, ହେଲା ତ? କକା, ଓକେ।